ହ୍ୟାଲୋ ଫ୍ରେଣ୍ଡସ୍, ସମସ୍ତଙ୍କୁ ଜୁହାର, ଜୟ ମା ସମଲେଇ। କେନ୍ତା ଅଛନ୍ ସମସ୍ତେ? ଆଶା କରୁଛେଁ ଆପଣମାନେ ବହୁତ ବଢ଼ିଆ ଥିବ, ଆଉ ଆମେ ତ ଭଲ୍ ଅଛୁଁ। ୱେଲକମ୍ କରୁଛେଁ ଗୁଟେ ମୋର୍ ଛୋଟିଆ ବ୍ଲଗ୍। ତ ଫ୍ରେଣ୍ଡସ୍, ଦେଖିପାରୁଥିବେ, ଏଇଟା ହଉଛେ ଆମର୍ ଧାନ୍ ଡୁଲି। ତ ଆମର୍ ଧାନ୍ କଟା ଦୁଇଟା ଡୁଲି ସରି ଯାଇଛେ। ତ ଆମର୍ ଅଧା ଡୁଲି କିନି କାଟିକରି ପେଟା ବି ଶୁଖିଗଲାନ। ଆଉ ଇଆଡ଼େ ଦେଖୁଛ, ଧାନ୍ କଟା ଚାଲିଛେ ତେଲ୍, ଆଉ କାଟବାର୍ ବି ଅଛେ ତେଲ୍, ଆର୍ ଚାର୍ ପାଞ୍ଚଟା ଡୁଲି ବଲ। ଗୋଟେ ଡୁଲି ବୁହି ବି ସାରନୁନ, ଆଉ ସିଆଡ଼େ ଗୁଟେ ଡୁଲି ଅଛେ, ଆଉ ବାକି ଯେନ୍ଟା ନି କାଟବାର୍ ଖାଲି। ତ ଆପଣମାନଙ୍କୁ ସବୁ କିଛି ମୁଇଁ ଦେଖାମି ଇ ଭିଡ଼ିଓରେ। ତ ଆମର୍ଟା ଆରୁ କେତେ କାଟବାର୍ ଅଛେ ଆଉ କେତେ ବୁହିବାର୍ ଅଛେ, କେନ୍ତାରେ ବୁହିସୁଁ, ସବୁ କିଛି ଇ ଭିଡ଼ିଓରେ ଆପଣମାନେ ଦେଖବାକେ ପାଇବେ। ତ ଏଇଟା ମୁଇଁ ଏଇଛେନ୍ ଧାନ୍ ବୁହି, ଦେଖ, ଦେଖ, ଏଇଟା ହଉଛେ ବେଣ୍ଟ। ତ ମୁଇଁ ଧାନ୍ ବୁହିବାର୍ ଲାଗି ଏଇଛେଁ ବେଣ୍ଟ ଧରି କରି। ସିଆଡ଼େ ଦେଖ। ଏ ଡୁଲି ଅଧା ତିଆ ପୁରା ବୁହି ସାରନୁନ, ଆର୍ ଅଧା ଅଛେ। ଇଆଡ଼େ ମୋର୍ ବାପା ଧାନ୍ ଭରା ଯୁଗୁରଉଛନ୍, ମୋର୍ ମା ଆର୍ ମୁଇଁ ବୁହିମୁ। ତ ମୋର୍ ମା ବି ବୁହିବେ, ଆର୍ ଇଆଡ଼େ ମୋର୍ ବାପା ସବୁ ଭରା ଭିଡୁଛନ୍ ଯୁଗୁରେଇ କରି। ତ ଆମର୍ ଧାନ୍ ବୁହା ଷ୍ଟାର୍ଟ। ମୋର୍ ବାପା ତ କାମ୍ ନାଇଁ କରବାର୍ ନ, ନାଇଁ କର ବୋଲି ନାଇଁ ମାନବାର୍, ମାନେ କାମ୍ କରା ଲୋକ୍ ଗୁଟେ ଘରେ ବସିଥିବା, ସେଟା ଭଲ୍ ନାଇଁ ଲାଗେ କିନି, ତ ସେଥିର୍ ଲାଗି ନାଇଁ ମାନି କରି ଇଟା ଆସୁଛନ୍ ଆଉ ଟିକେ ଟିକେ କରୁଛନ୍, ମାନେ ନାଇଁ ପାରବାର୍ ନ ଝାଏଁ ଝାଏଁ କରି ବଲେ ତ ଯେନ୍ଟା ବି ଟିକେ ଟିକେ କରୁଛନ୍, ହେଲ୍ପ କରି ଲାଗୁଛନ୍। ତ ଏଇଟା ଭରା ଭିଡ଼ି ଦଉଥିଲେ। ଆରେ ଅଭାବରେ ଥିଲେ ସିନା ତୋ ଭାବ ବଢ଼େ, ଅଭାବରେ ଥିଲେ ସିନା ତୋ ଭାବ ବଢ଼େ, ଭାବକୁ ତୁହି ନିକଟ ଜାଣୁ ଏ ଜଗତ ଦୀନ ଜନ। ଦେଖିପାରୁଥିବ, ଇଆଡ଼େ ମୋର୍ ମା ଆର୍ ମୋର୍ ବାପା କିନି ଭରା ଭିଡୁଥିଲେ ଦୁଇ ଲୋକ ମିଶିକରି। ହେତୁ ମୋର୍ ବାପା ନାଇଁ ପାରବାର୍ ନ କିନି, ସେଥିର୍ ଲାଗି, ନାଇଁ ହେଲେ ତ ମୋର୍ ବାପା ଏକଲା ସବୁ ଭରା ଭିଡି କରି ଯୁଗୁରେଇ ଦଉଥିଲେ ଆଗରୁ, ଆରୁ ମୋର୍ ମା ବୁହି ଦଉଥିଲେ, ମୋର୍ ବାପା ଭାର୍ରେ ବି ବୁହି ପାରୁଥିଲେ, ଯେତେବେଲେ ଠିକ୍ ଥିଲେ ବଲେ ତ। ହେତୁ ପାରାଲିସ୍ ହେଇଗଲା ଦିନୁ ତ ଆଉ ନାଇଁ ପାରବାର୍ ନ ମୋର୍ ବାପା। ହେଥିର୍ ଲାଗି ମୋର୍ ବାପାକେ କାମ୍ ନାଇଁ କରିଯାଅ ବୋଲି କହେଲେ ବି ସେ ନାଇଁ ମାନନ୍ ଆଉ ଯାଉଛନ୍। ତ ଯାହା ବି କାମ୍ କରା ଲୋକକେ କିନି ଘରେ ବସିଥିବା ଲାଗି ଭଲ୍ ନାଇଁ ଲାଗେ କିନି, ତ ସେଥିର୍ ଲାଗି ମୋର୍ ବାପା ନି ମାନିକରି ଯାଉଛନ୍। ଆଉ ନାଇଁ ବି ପାରବାର୍ କରି, ହେଲେ ବି ନି ମାନବାର୍। ତ ମୋର୍ ମା କିନି ଏରା ଭରା ଭିଡୁଥିଲା, ଆରୁ ପେଟେ ପେଟେ ଖାଲି ମୋର୍ ବାପା କେତେବେଲେ କେନ୍ତା ଟିକେ ଟିକେ ଯୁଗୁରେଇ କରି ଭିଡି ଭୁଡା ଦଉଥିଲେ ମୋର୍ ମା ସାଙ୍ଗେ। ତ ଇଆଡ଼େ ମୁଇଁ କିନି ବୁହି ବୁହି ନେଇକରି ରଖି ଦଉଥିନି। ଆଗରୁ ତ ମତେ ଧାନ୍ ବି ବୁହିବାକେ ନି ପଡୁଥିଲା, ମୋର୍ ବାପା ସବୁ ଭାର୍ରେ ଏକଲା କିନି ବୁହି ଦଉଥିଲି ମୋର୍ ମା ସାଙ୍ଗେ ମିଶିକରି ଦୁଇ ଲୁକ ଧାନ୍ ଭରା ଭିଡି କରି। ବାକି ମୋର୍ ବାପା ହେତୁ ନାଇଁ ପାରବାର୍ ନ ବୋଲିକିନି ଇ ସବୁ ମତେ କରବାକେ ପଡୁସି, ସବୁ ଦାୟିତ୍ୱ ମତେ ହିଁ ତୁଲାବାକେ ପଡୁଛେ। କାଁ କରବ କହ? ତ ସବୁ କିଛି ତ କରବାକେ ହିଁ ପଡବା, କାଁ କର୍ମା? ତ ଏନ୍ତା କିଛି ଥିଲା ଆମର୍ ଧାନ୍ କଟା ଭିଡିଓ। ତ ଫ୍ରେଣ୍ଡସ୍, ଦେଖିପାରୁଥିବେ, ମୁଇଁ ଅଛେଁ ଆମର୍ ଖଲା ଠାନେ, ଦେଖ। ତ ଏଇଟା ଆମର୍ କିନି ଧାନ୍ ବୁହା ଚାଲିଛେ। ତ ଏଇଟା କିନି ଧାନ୍ ଖରି ମୁଇଁ ରଖୁଛେଁ, ଆମର୍ ଧାନ୍ ବୁହା ଚାଲିଛେ। ତ ଏଇଟା ଅଛେଁ ମୁଇଁ ଖଲାନେ। ତ ଏଇଟା ଧାନ୍ ଖରି ରଖୁଛୁଁ, ଆମର୍ ଘରେ ଧାନ୍ ବୁହୁଛୁଁ। ତ ସେଥିଲାଗି ଦେଖ, ଏଇଟା ମୁଇଁ ଧାନ୍ ଖରି ଉପରେ ବସିଛେଁ। ଏଇଟା ସବୁ ସେଟିଂ କରି କରି ଧାନ୍ ଖରି ରଖୁଛେଁ। ଦେଖ, ମୋର୍ ମା ବୁହି କରି ଆନୁଛନ୍, ମୁଇଁ ଉପରେ ରଖି ଦଉଛେଁ। ହେତୁ ଡେଙ୍ଗ୍ ହେଇଗଲାନ, ମୁଇଁ ବି ବୁହି ଲାଗୁଥିନି, ଏବେ ଡେଙ୍ଗ୍ ହେଇଗଲାନ ବେଲେ ଜଣେ ରଖବାକେ ପଡୁଛେ, ତ ସେଥିର୍ଲାଗି ମୁଇଁ ଇଆଡ଼େ ରଖୁଛେଁ। ଆର୍ ସିଆଡ଼େ ଆମର୍ କପା ଆଁଟ ଅଛେ, ଦେଖିପାରୁଥିବେ, କପା ଫୁଟିଛେ କେତେ ସାରା। ତ ଏଇଟା ମୁଇଁ ଅଛେଁ ଧାନ୍ ଉପରେ, ଦେଖ, ପେଟା ମାନେ ଅନା ହେଇଛେ, ଏଟା ସବୁ ଚଅଁତି ଚଅଁତି କରି ରଖମି, ଦେଖ। ହେଲେ କାମ୍ କରି ନାଇଁ ଆସେ, ମତେ ବି କାମ୍ କରି ଆଏସି। ତ ଆପଣମାନଙ୍କୁ ଚାଲ ଦେଖାମି ମୁଇଁ କେନ୍ତା କାମ୍ କରସି। ତ ଟୁକେଲ୍ ମାନେ ବି କାମ୍ କରି ପାରସନ୍ ପିଲାମାନଙ୍କର୍ ଲେଖେ। ଟୁକେଲ୍ ମାନେ ବି କମ୍ ନାଇଁ ସେ ପିଲାମାନଙ୍କର୍ନୁ। ପିଲାମାନେ ଯେତ୍କି କାମ୍ କରି ପାରସନ୍, ଟୁକେଲ୍ ମାନେ ବି ସେତ୍କି କାମ୍ କରି ପାରସନ୍। ଇଟା ନିଜର୍ ଉପରେ ହିଁ ସବୁ କଥା। ଆଉ ଜଣେ କର୍ମି ବେଲେ ସବୁ କିଛି କରିପାରସି। ଦେଖ, ଗୁଟେ ଟୁକେଲ୍ ଚାହେଁଲେ ସବୁ କିଛି କରିପାରବା, ଇଚ୍ଛା ଶକ୍ତି ଥିବା ଦରକାର୍। 2-4 ଦିନ୍ ଗଲା ପରେ ତାପରେ ଇଆଡ଼େ କିନି ଆମେ ଧାନ୍ ଗାଡ଼ି ଧାନ୍ ମଡ଼ାବାର୍ ଲାଗି ଡାକିଥିନୁ। ତ ଧାନ୍ ଗାଡ଼ି ପଲେଇଥିଲାନ, ଆଉ ଇଥି ଏକା ଲେବର୍ ମାନେ ଥିଲେ ଧାନ୍ ଗଲାବାର୍ ଲାଗି। ତ ସେମାନେ ଏକା କିନି ସବୁ ଧାନ୍ ଲଗେଇ ଦଉଥିଲେ। ତ ଇଆଡ଼େ ଦେଖ, ଆମେ ଧାନ୍ ଛିନବାର୍ ଲାଗି ଏତେ ଲୋକ୍ ଲାଗି ଯାଇଥିନୁ। ତ ଆମର୍ କିନି ସବୁ ବର୍ଷ କିନି ଅଧିକା ଧାନ୍ ହେସି, ଏ ବର୍ଷ ହେତୁ ବର୍ଷା ନି ହେଇ ବୋଲି ଆମେ ରୁଇନି ଆମର୍ ଚାର୍ ପାଞ୍ଚଟା ଡୁଲି, ତ ସେଥିର୍ ଲାଗି କମ୍ ହେଇଛେ ବଲ ତ। କେତେ ପାକିଟ୍ ହେବା, ଆମେ ତ ଭାବିଛୁଁ 15 ପାକିଟ୍ ହେଇଯିବା ବୋଲିକରି, ଆର୍ ସେତେଟା ପାକିଟ୍ ବି ଘିନି ଆନିଛୁଁ ଆମେ ଧାନ୍ ଭରବାର୍ ଲାଗି। ତ ଇଆଡ଼େ ଇଆଡ଼େ ଦେଖ, ସମସ୍ତେ ଆମେ ଲାଗି ପଡ଼ିଥିନୁ ଧାନ୍ ଛିନବାର୍ ରେ। ତ ଇଆଡ଼େ କିନି ମୋର୍ ମାଉସୀ ଗୁଟେ ବି ଆଇଥିଲା ଧାନ୍ ଛିନବାର୍ ଲାଗି। ଆର୍ ଇଆଡ଼େ ଦେଖ, ସବୁ ଧାନ୍ ଛିନି ଛିନି ଅଧା ଅଧା କରି ରଖୁଥିନୁ। ତ ଆଜି ଛୋଟିଆ ବ୍ଲଗ୍ ଏତ୍କି ହିଁ ଥିଲା। ଫେର୍ ଦେଖାମା ଗୁଟେ ନୂଆ ବ୍ଲଗ୍ ଭିଡ଼ିଓରେ। Bye bye, take care, love you all.